ତ ଗାଇସ୍, କେନ୍ତା ଅଛ? ଦ୍ୱାରିକା ଧାମ ତ ବୁଲି ସାରିନା, ଆଉ ମୋର୍ ସାଇକେଲ ଯାତ୍ରା ବି କମ୍ପ୍ଲିଟ୍ ହେଇଗଲା। ହେଲେ ମୁଇଁ ଫେର୍ ବି ସାଇକେଲ ବସବାରଟା ନାଇଁ ଛାଡ଼ବାର୍। କାଏଁ କି ବେଲେ ଇହାଦେ ମୁଇଁ ଯାଉଛେଁ ବେଟ୍ ଦ୍ୱାରିକା, ଆଉ ବେଟ୍ ଦ୍ୱାରିକା ଯିବାର୍ ଲାଗି ଗୁଟେ ବ୍ରିଜ୍ ଡେଗବାର୍କେ ପଡ଼୍ସି ଭାଇ। ସେ ବ୍ରିଜ୍ ନିକେ ଇଟା ମୁଇଁ ପହଞ୍ଚି ଗଲିନ, ଆଗାଡ଼େ ଦେଖିପାରୁଥିବ ବ୍ରିଜ୍। ଆଉ ନଜାରା ପୁରା ମସ୍ତ ଲାଗୁଛେ ୟାର୍। ଆଗକେ ଯାଉଁ, ଦେଖମା କେନ୍ତା କେନ୍ତା ଲାଗୁଛେ। ଆଉ ବେଟ୍ ଦ୍ୱାରିକାର ଦର୍ଶନ କର୍ମା। ସେନେ ବି ଆମର୍ ଶ୍ରୀକୃଷ୍ଣ ଭଗବାନ ଏକା ଅଛନ୍। ତ ଦେଖିପାରୁଥିବ ଗାଇସ୍, ଯେନ୍ଟା କି ମୁଇଁ ଗୁଟେ ନର୍ମାଲ୍ ସାଇକେଲରେ କେତେ ଦୂର୍ ଆସିଛେଁ ଦେଖ। ଆଉ ସାଇକେଲ ଯାତ୍ରା କମ୍ପ୍ଲିଟ୍ ହେଇଗଲାନ, ଫେର୍ ବି ମୁଇଁ ସାଇକେଲ ବସବାରଟା ନାଇଁ ଛାଡ଼ବାର୍। ଆଉ ନଜାରା କିଛି ଏନ୍ତା ଅଛେ ଦେଖ ଭାଇ। ଓ ମାଇ ଗଡ୍, ଏ ମା ଗୋ। ଚାଲ ପାସ୍କେ ଯାଇକରି ଦେଖମା। ଦେଖ, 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 ଦେଖ। ଏ ହେ ମା। ପୁରା ମସ୍ତ ଲାଗୁଛେ ଭାଇ। ଚାଲ ସାଇକେଲରୁ ଟିକେ ଉତରୁଁ ଆଉ ଦେଖମା କେନ୍ତା କେନ୍ତା ହଉଛେ ଯେ। କେନ୍ତା କେନ୍ତା ହଉଛେ କାଣା, କେନ୍ତା ଜାଗା ଅଛେ ଦେଖମା ହେଲା। ଓକେ, ଇଟା ଅଛେ ବାଡ଼ା। ଇ ବାଡ଼ାରେ ମୁଇଁ ଚଢ଼ମି। ଦେଖ ଗାଇସ୍, ଓ ମାଇ ଗଡ୍, ନଜାରା ଦେଖ ଭାଇ। ओ तुझे चाहूं, तुझे चुनूं। ପୁରା ସମୁଦ୍ର ମଝିରେ ବ୍ରିଜଟା ହେଇଛେ। ଆଉ ଏଟା ଦେଖିପାରୁଥିବ କେନ୍ତା ଅଛେ ଦେଖ। ଇ ବ୍ରିଜର ନାଁ କାଣା ବୋଲି ଭାବୁଥିବ? ଇ ବ୍ରିଜର ନାଁ ହଉଛେ ସୁଦର୍ଶନ ସେତୁ ଭାଇ, ଦେଖିପାରୁଥିବ। ଆଉ ବହୁତ ଲୋକ୍ ଇଆଡ଼େ ଫଟୋ ଫୁଟା ବି ହଉଛନ୍ ଭାଇ। ଯେନ୍ଟା କି ଦେଖେମି ତୁମକୁ, ପୁରା ବ୍ରିଜ ପାଖକେ ଯିମା ଆଉ ଅଟକିମା। କାଏଁ କି ବେଲେ ଅଟକିବାର୍ ଲାଗି ବହୁତ ସାରା ଜାଗା ଅଛେ। ହେଲେ ବ୍ରିଜ ପାଖେ ଅଟକିଲେ କାଏଁ କି ତୁମକୁ ବ୍ରିଜ ବି ମୁଇଁ ଦେଖେଇ ପାରମି। ଆଉ ମସ୍ତ ଅଛେ ଭାଇ, ସବୁ କିଛି ବଢ଼ିଆ ଲାଗୁଛେ। ଆଉ ଫାର୍ଷ୍ଟ ଟାଇମ୍ ମୁଇଁ ଏନ୍ତା ଜିନିଷ୍ ମାନେ ଦେଖବାର୍ ଲାଗି ମତେ ମିଲୁଛେ। ଆଉ ଇଟା କାର୍ ଦେଖ, କାର୍ ଗାଡ଼ି ମାନେ ସବୁ ଅଛେ। ଆଉ ଏନେ ଯେନ୍ଟା କି ଆମର୍ ଟ୍ରାଫିକ୍ ବାଲି ଦିଦି ବି ଅଛନ୍, ତ ଦିଦି ମନା କରିବେ କେନ୍ତା କି ଏନେ। ତ ଇନେ ଉତରିକରି ତାର୍ ମାନେ ବ୍ରିଜ ଆଗକେ ଦେଖ, ବ୍ରିଜ। ୱାଓ, ମସ୍ତ ଦିଶଛେ ଭାଇ। ଟ୍ରାଫିକ୍ ବାଲି ଦିଦି ଇଟା ଅଛନ୍। ଗାଡ଼ି ଗୁଡ଼ା ମାନେ ସବୁ ନିଅନ ରେ ବୁଆ ଆଗକେ ବୋଲୁଛନ୍। ତ ଚାଲ ଇନା ଆଉ ଟିକେ ଆଗକେ ଯାଉଁ ଆଉ ଉତରି କରି ଦେଖମା। तुझे चाहूं। ଭିଡ଼ ଦେଖ ଭାଇ, ଫଟୋ ହେବାର୍ ଲାଗି କେତେ କାର୍ ଦେଖ। ଇଟା ହଉଛେ ସୁଦର୍ଶନ ସେତୁ ଭାଇ।